ଚଣ୍ଡୀମାର ଲାଷ୍ଟ ଯାତ୍ରା ଦିନେ ଏନ୍ତା ବତରେ ମାର୍ ଧର୍ ହେଇଯାଉଥିଲେ ଯେ ତ ତୁମେ ଭାବି ନି ଥିବ। ହେ ଗାଇସ୍, welcome to ମୋର ଗୁଟେ ମିନି ବ୍ଲଗ୍‌ରେ। ଆଉ ଇଟା ଆମେ ପଲେଇ ଆଇଥିସୁ କେଛୁଆବାଲ୍‌କେ, ମୋର୍ ମାମୁ ଘରକେ। ଆଉ ଆଜକା ଚଣ୍ଡୀମାର ଯାତ୍ରା ଥିସି, ହେଥିର୍ ଲାଗି ଆମେ ଇଟା ଯାତ୍ରା ଦେଖି ଆସିଥିସୁ। ଆଉ ଇଟା ମୁଇଁ ଆଉ ମୋର୍ ସାଙ୍ଗ ଯାତ୍ରାକେ ପହଞ୍ଚିସୁ, କାଏଁ ମୋର୍ ଫଲୋଅର୍ସ ଗୁରାକେ ଭେଟି ପକାସି, କେନ୍ତା କହୁଥିସନ୍ ଯେ ଶୁନ। Thank you, thank you. ତାରପରେ ଇଟା ମୁଇଁ ଆଉ ମୋର୍ ସାଙ୍ଗ ଭିତରକେ ଢୁକସୁ କି ଇନେ ମୋର୍ ଦାଦା ଗୁଟେକେ ଭେଟି ପକାସି ଇଟା। ଆଉ ଇନେ ମୋର୍ ଦାଦା ସାଙ୍ଗେ ଟିକେ କଥା କୁଥି ଲାଗିକରି ଆମେ ବାହାରିଛୁଁ ଯାତ୍ରା ବୁଲବାର୍ ଲାଗି। ଆଉ ଆମେ ଇନେ ଯାତ୍ରା ବୁଲୁଥିସୁଁ, ବୁଲୁଥିସୁଁ, ଆମର୍ ଭୁରକୁଟି ଗ୍ୟାଙ୍ଗକେ ଇନେ ଭେଟି ପକାସୁଁ ବେଲେ ଇଟା ସାଙ୍ଗେ ଆମେ ବୁଲବାର୍ ଲାଗି ବାହାରି ଯିସୁଁ ଯାତ୍ରା। ଆଉ ଇନେ ମୋର୍ ମାମୁ ଗୁଟେ ଟୁକେଲ୍ ଗୁଟେ ସାଙ୍ଗେ ଥିସି ବେଲେ କେନ୍ତା କହୁଥିସି ଶୁନ। ଏ ମାମୁ। ଆଉ ତାରପରେ ଟିକେ ଆଗଦି ଯିସି କି ମୋର୍ ଦାଦାକେ ଭେଟି ପକାସି। ଆଉ ଇଟା କେନ୍ତା କହୁଥିସି ଦେଖ, ଦିନେ ତାହାକେ ଭିଡିଓ କରିଥିଲି ଆଉ ତାହାକେ କାଟି ଦେଇଥିଲି, ହେଟା ନ କହୁଥିସି, ମତେ ଇଥର ନି କାଟବୁ, ଭିଡିଓ ଥି ଆନବୁ କହୁଥିସି। ତାରପରେ ଇଟା ଇ ତାର୍ ଗର୍ଲଫ୍ରେଣ୍ଡ ଲାଗି ଇନୁ କାଣା ଗୁଟେ ଘିନିଦେବି କହେସି ବେଲେ ଇଟା ହେ ଦୁକାନକେ ପଲେଇ ଆସୁ। ଆଉ ତାରପରେ ଇଟା ଆମେ ବାହାର ଦି ଆସୁ କି ଇନେ ଲୋକ୍ ଗୁଟେ କେନ୍ତା ଶୁଇ ଦେଇଥିସି ଦେଖ, ଇଟା ସବୁ ପାଞ୍ଚ ରକମାର ଲାଗି। ତାରପରେ ଇଟା ମୁଇଁ ସ୍କୁଲ ବେଲର ମୋର୍ ଜିଗରି ଦୋସ୍ତକେ ଭେଟି ପକାସି। ଆଉ ଗାଇସ୍, ଇ ତାକେ ଦେଖ, ଇ ପୁରା ଗାଡ଼ିରେ ତାଙ୍କର ଲାଇଟ୍ ନି ଜଲୁଥିସି ବେଲେ ଇଟା ଟର୍ଚ ଗୁଟେ ଧରି କରି ଆଇଥିସନ୍ ଯତ୍ରା ଦେଖିକେ। ତାରପରେ ଇ ବାହାରେ ଟିକେ କଥା କୁଥି ଲାଗି କରି ଆମେ ପଲେଇ ଆସୁ ଯତ୍ରା ଭିତରକେ। ଆଉ ଆମେ ଭିତରକେ ଢୁକସୁ କି ଏନ୍ତା ବୋଧେ ଭୁରକୁଟି କରୁଥିସୁ ଯେ କାଁ କହେବି ଗାଇସ୍, ପୁରା ପାଗଲ ହେଇଯିବ। ଆଉ ଇଟା ଆମର ଦୁଇଟା ଗଜୁ। ତାରପରେ ଇଟା ଟିକେ ବେଲ ଯିସି କି ମୋର୍ ଜିଗରି ଦୋସ୍ତ ଗୁରା ସାଙ୍ଗେ ଭେଟ ପଡି ଯିସି। ଆଉ ଇ ଦୁଇଟା ମତେ ପୁରା ବହୁତ ବେଲ ନୁ ଫୋନ କରିଥିସନ୍ ଗାଇସ୍, ଯତ୍ରା ଯେତେଖନ ଷ୍ଟାର୍ଟ ନି ହେଇଥିସି ହେତେଖନ ନୁ, ଆଉ ଏଖେନ୍ ଭେଟ ପଡୁଛନ୍ ଦୁଇଟା। ତାରପରେ ଆମେ ପଲେଇ ଆସୁ, ଇନେ କଂସ ମରିଯିସି ବେଲେ ଇଟା ଜଲାବାର୍ ଲାଗି ଆଇଥିସନ୍ ବେଲେ ଇଟା ଦେଖି କାଜି ପଲେଇ ଆସୁ ଆମେ। ଆଉ ଇନେ କଂସକେ ପୁଡ଼େ ସାରସନ୍ କି ବାହାରେ ଏନ୍ତା ବୋଧେ ଝଗଡ଼ା ଲଢୁଥିସନ୍ ଯେ କାଁ କହି, ପୁରା ପିଟା ମରା ହେଇଯାଉଥିସନ୍ ଗାଇସ୍, ପୁରା ମୁଡ୍ କାନ୍ ପୁରା ଫଟେଇ ଦେଇଥିସନ୍। ସେ କଥାକେ ଛାଡ଼ ଗାଇସ୍, ପିଟା ମରା ଏଇ ଦେଖ, ଡାନ୍ସ ଦେଖ। ଆଉ ଇନେ ଟିକେ ବାକି ନାଚସନ୍ ତ ଗାନାକେ ବନ୍ଦ କରିଦେସନ୍ ଗାଇସ୍। ତାରପରେ ଲୋକ୍ ଗୁରା ସବେ ଭାଗୁଥିସନ୍ ବେଲେ ଆମେ ଇଟା ଚଘି ଯାଇସୁଁ ଷ୍ଟେଜ ଉପରକେ। ଆଉ ଇନେ ଫଟୋ 10, 15, 20ଟା ହେଇକରି ଆମେ ବାହାରି ଯାଇସୁଁ ଘରକେ ଗାଇସ୍। ବ୍ଲଗ୍ ଯଦି ଭଲ୍ ଲାଗବା ଲାଇକ୍ ଆଣ୍ଡ ଫଲୋ ଗୁଟେ କରି କରି ଯିବା ଗାଇସ୍। ବାଏ ବାଏ ଗାଇସ୍, ମିଲମା ଗୁଟେ ନ୍ୟୁ ବ୍ଲଗ୍‌ରେ।